ରେଡି ହେଇକରି ସଭେ ପହଞ୍ଚି ଗଲୁ ଦିଅର ଘରେ। ପହଞ୍ଚନ୍ ସାର୍ ନଜର ପଡ଼ଲା ରଙ୍ଗୋଲି ଉପରେ। ହେଇ ସାରିଥିଲାନ ଲଞ୍ଚର ପ୍ରିପାରେସନ୍। ବଢ଼ା ବଢ଼ି କରିଦେଲୁ, ଯେହେତୁ ବାପା ଟିକେ ଜଲଦି ଖାଇସନ୍। ବାପାର ପାଖେ ବସିକରି ମା ବି ଲଞ୍ଚ କଲେ। ଲଞ୍ଚ ସାଙ୍ଗେ ଦୁଇ ଭାଇ କ୍ରିକେଟର ମଜା ନେଲେ। ଗୁଡ଼ ବାଲା ମିଠା ଥିଲା ବନେ ସୁଆଦିଆ। ଫିରି ଆସଲୁ ଘରକେ ହେବାର ଆଗରୁ ସନ୍ଧ୍ୟା। ଚାହା କପେ ଧରିକରି ମା ଟେବୁଲ ପାଖେ ବସଲେ। ଜ୍ଞାନଗୁରୁରେ ମତେ ଦେଖିକରି ମୁଲ ମୁଲ ହସଲେ।